ହାତ ଦିଅ ଭାଇ, ହାତ ଦିଅ, ହାତ ଦିଅ। ଇଟା ଡ୍ରାଇଭର ଭାଇକେ ଘିଚି ସାରଲୁନ, ସେ ବାଟୁ ଇଟା ବାହାରିଲେ ଇଟା। ସକାଲୁ ସକାଲୁ ଗୁଟେ। ତାପରେ ପଛଆଡ଼େ ଗୁଟେ ଗାଡ଼ିଟେ ଆସୁଥିଲା, ତାହାକେ ହେଲ୍ପ ମାଗଲୁ, ଇଟା ଗାଡ଼ିରେ ଟିକେ ରସିରେ ଲଗେଇ କରି ଘିଚିଦେମା ବୋଲିକରି। ସେମାନେ ହେଥିରେ ଗାଡ଼ି ଅଟକାଲେ। ଏଟା ଘିଚା ଘୁଚି ଚାଲବା ଏଛେନକା। ଦେଖ ଭାଇମାନେ, ବହୁତ ବଡ଼ ଇଟା ଆକ୍ସିଡେଣ୍ଟ। ସେ ଭାଇର ତ ଜୀବନ। ମୁଇଁ ଇଟା ଇ ପାଖେ, ଇ ଦୁକାନ ପାଖେ ଇଟା ଚାହା ପିଉଥିଲି, ସାଙ୍ଗେ ସାଙ୍ଗେ ଦୌଡ଼ିଲି। ତାପରେ ଇଟା ପିଲାମାନକେ ସବକେ ଡକାଡକି କରି କରି ପାଖେ ପାଖେ ଥିଲେ, ଦୁକାନ ବାଲା ବି ଦୌଡ଼ିଲେ। ତାପରେ ଆମର୍ ଡ୍ରାଇଭରକେ ଘିଚିଲୁ ସେ ଆଡ଼ୁ। ଇଆଡ଼େ ଦେଖୁନ୍, ଇଟା ତଲେ ଇଟା ଏତ୍କି ତାର୍ ମାନେ ଡାଉନରେ ଗାଡ଼ି ଅଛେ, ବାକି କିଏ କିଛି ନାହିଁ, ଡ୍ରାଇଭର ଭାଇ ବି ସୁରକ୍ଷିତ। ଇଆଡ଼ୁ ଭାଇଟେ ବି ଆସୁଥିଲେ ହେ ବ୍ରିଜ୍ ଭିତରୁ, ଗାଡ଼ି ତଲେ ନାଇଁ ପଡ଼ଲା, ତାକର୍ ବି ଭାଗ୍ୟ ଭଲ୍। ଆଉ ଡ୍ରାଇଭର ବି ବଚିଗଲେ, କିଏ ଇନେ କିଛି ଅସୁବିଧା ନାଇଁ ହେ। ଡ୍ରାଇଭର ଭାଇକେ ଘିଚା ସରଲାନ, ସେ ବାହାରକେ ଆସଲେନ, ସେ ଭଲ୍ ହିସାବେ ଅଛନ୍ ଏଛେନକା। ଇଟା ତାର୍ ମାନେ ଆପଣଙ୍କର ସକାଲୁ ସକାଲୁ 7:30ଟାରେ ଇ ଆକ୍ସିଡେଣ୍ଟଟା ହେଇଛେ, 23 ତାରିଖ ଶନିବାର ଦିନ ଆମର୍ ଖାଡ଼ୁଆଲ ଭିଲେଜରେ। ଆପଣମାନେ ଭାବୁଥିବେ ଯେ ସେ ଡ୍ରାଇଭରକେ ଘିଚଲା ବେଲର ଭିଡ଼ିଓ କେନ୍ତା ନି ଦେଖାବାର। ଆରେ ବାବୁ, ଡ୍ରାଇଭରକେ ଘିଚଲା ବେଲେ ଭିଡ଼ିଓ କେନ୍ତା କରି ହେବା? ତାର୍ ଜୀବନ ବଡ଼ କି ଭିଡ଼ିଓ ବନାବାରଟା ବଡ଼? ମୁଇଁ ସମସ୍ତଙ୍କେ ରିକ୍ୱେଷ୍ଟ କରୁଛେଁ ଯେ ସମସ୍ତେ ଭଲ୍ କରି ଗାଡ଼ି ଚଲଉନ୍, ଆଗ୍ ପଛ୍ ଦେଖିକରି, ଡ୍ରିଙ୍କ କରିକରି ଗାଡ଼ି କେତେବେଲେ ବି ନାଇଁ ଚଲଉନ୍।